ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ହେଇଗଲାନ ସଣ୍ଡେ, ଆଉ ଇହାଦେ ଇଟା 10 ବାଜିଲାନ। ବେଲେ ଜଲ୍ଦି ଟିକେ କାମ ଧାମ ସାରିକରି ରିଲ୍ସ ଦୁଇ ତିନିଟା ବନାଲି, ଯେନ୍ଟା କି ଆପଣମାନେ ମୋର ଇନଷ୍ଟାଗ୍ରାମରେ ଦେଖିପାରବେ। ଆଉ ୟୁଟ୍ୟୁବରେ ଛାଡ଼ଲେ କିନି ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ ଦଉଛନ୍, ଆଉ ବୁଢ଼ୀ ହେଲୁନ ଆଉ ଏନ୍ତା କରି ରିଲ୍ସ ବନଉଛୁ ବୋଲିକିରି। ଆଉ ମୁଇଁ ବୁଢ଼ୀ ହେଲିନ କି କାଣା ହେଇଛେ ସେଟା ମୁଇଁ ଜାନିଛେଁ, ବାକି ହେଥିର୍ ଲାଗି ମୁଇଁ ବେଶୀ କରି ୟୁଟ୍ୟୁବରେ ଭିଡ଼ିଓ ଛାଡ଼େନି। ଆଉ ଇନଷ୍ଟାଗ୍ରାମରେ ଆପଣମାନେ ଦେଖିପାରବେ, ସେନେ କି ସେନେ ବୁଢ଼ୀମାନେ ବି ରିଲ୍ସ ବନେଇ ପାରସନ୍। ୟୁଟ୍ୟୁବରେ ଖାଲି ଟୁକେଲ୍ ମାନେ ରିଲ୍ସ ବନାସନ୍। ତ ବୁଢ଼ୀମାନଙ୍କୁ ଏଲାଉ ନିନ ବୋଧେ। ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ ହେଥିର୍ ଲାଗି ଦଉଛନ୍। ନିଜେ ତ କିଛି କରି ନି ପାରବାର୍, ନିଜର ଦ୍ୱାରା କିଛି ହେବାର୍ ନି। ଅଲଗା ଲୋକ୍ ମାନେ ଜାଣା କଲେ କିନି ସେମାନଙ୍କୁ ବହୁତ ପ୍ରୋବ୍ଲେମ୍ ହଉଛେ। ଆଉ ପୁରା ଇଆଡ଼ୁ ସିଆଡ଼ୁ କମେଣ୍ଟ ଦେବାର୍ ଲାଗି ଆଘ। ଆଉ ଗୁଟେ ଯେନ୍ ଗୁଟେ ଆଜ୍ଞା ଗୁଟେ ଅଛନ୍, ନାଁ ତ ନି ଧରେ, ଇନ୍ତା ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ କରୁଛନ୍, ଲାଷ୍ଟକେ ନାଁ ଧରବାର୍ ଲାଗି କି ପୁରା ବାଧ୍ୟ ହେମି, ପୁରାପୁରି ସବୁ ଭିଡ଼ିଓ, A two Z ସବୁ ଭିଡ଼ିଓ ମାନେ କମେଣ୍ଟ ମାନେ ଦେଖେଇ କରି ଭିଡ଼ିଓ ବନାବାରଟା। ତ ସେଥିର୍ ଲାଗି ମୁଇଁ ଆପଣଙ୍କୁ ରିକ୍ୱେଷ୍ଟ କରୁଛେଁ, ଆପଣମାନେ, ଆପଣ ଯେନ୍ ଯେ ଯାହାକେ ମୁଇଁ କହୁଛେଁ, ସେ ନିକେ ମୋର୍ ଭିଡ଼ିଓରୁ ଦୂର ରହୁନ୍। ଯଦି ଭଲ୍ ନାଇଁ ଲାଗ୍ବା ବେଲେ ନାଇଁ ଦେଖୁନ୍, ଆଉ ଇଆଡ଼ୁ ସିଆଡ଼ୁ ଲୋକକେ କମେଣ୍ଟ ନାଇଁ ଦଉନ୍। କାହାକେ ତ ମୋଟିଭେଟ୍ କରି ନାଇଁ ପାରବାର୍, ତ ଡିମୋଟିଭେଟ୍ ନାଇଁ କରୁନ୍। ଆଉ ନିଜର ଦ୍ୱାରା ଯଦି କାଣା ହଉଛେ ବେଲେ ଚ୍ୟାନେଲ୍ ଖୁଲିକି ନିଜେ ରିଲ୍ସ ବନଉନ୍ କି ଭିଡ଼ିଓ ବନଉନ୍ କି ଯାହା କରୁଛନ୍ କରୁନ୍, ଅଲଗା ଲୋକକେ କମେଣ୍ଟ ନାଇଁ କରୁନ୍। ତ ଚାଲୁନ୍, ହେନ୍ତା ଲୋକର କଥା କହିକରି ଟାଇମ୍ ୱେଷ୍ଟ ବି କରବାର୍ କଥା ନିସେ। ତ ଚାଲୁନ୍, ମୁଇଁ ଫେର୍ ତଲକେ ଯାଉଛେଁ, ଏଟା ରନ୍ଧା ବଢ଼ା କରବାର୍ ଅଛେ। ଆଜି ତ ସଣ୍ଡେ, କାଣା କରମୁ ଯେ କିଛି ଡିସାଇଡ୍ ନି କରବାର୍ ଦେଲି। ଆଉ ଇହାଦେ ଛୁଆମାନେ ଏଇଟା ଉଠଲେନ, ଆଉ ଏ ରିସା ବି ଉଠଲାନ, ବ୍ରଶ୍ ନି କରବାର୍ ଦେଲି। ରାତିରେ ବହୁତ ହଇରାଣ କରୁଛେ ଚଣ୍ଡୀ, ଲେଟ୍ରେ ଶୁଉଛେ ଆଉ ଲେଟ୍ରେ ଉଠୁଛେ। ଇତାର ବାପା ବି ନାଇଁ ଆସବାର୍ ଦେଲି। ଇସା ଏଟା ଉଠଲାନ, ଆଉ ଆଜି ତ ସଣ୍ଡେ, ସ୍କୁଲ ଯାଇନି। ତ ମୁଇଁ ତଲକେ ଯାଏସି, ରନ୍ଧା ବଢ଼ା କାଣା କାଣା କରମୁ ଯେ କିଛି ଡିସାଇଡ୍ ନି କରବାର୍ ଦେଲି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗିଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଆଜି ନିକେ ତଲେ ପୁରାପୁରି ସାତ୍ୱିକ ଭୋଜନ ବନା ହଉଛେ। ଆଉ ଇଟା ଆମିଲ୍, ଇଟା ନାନୀ ଆମିଲ୍ ବନାସନ୍ ସବୁବେଲେ, ବହୁତ ବଢ଼ିଆ ବନାସନ୍। ଆଉ ଇଟା ଆମିଲ୍ ଦେଖୁନ୍ ହେଇଗଲାନ। ଆଉ ଚିକେନ୍ ରାନ୍ଧମୁ ବୋଲିକରି କମ୍ ଟେ ରାନ୍ଧିଛୁଁ, ବେଲେ ଆମିଲ୍ ଆଉ ଚିକେନ୍ର କମ୍ବିନେସନ୍ କାଣା ଭଲ୍ ନି ଲାଗେ। ଆଉ ଇଟା ଆମର୍ ଖେତର୍ ଚନା ଶାଗ୍, ଯେନ୍ଟା କି ବହୁତ ମିଠା, ବହୁତ ଟେଷ୍ଟି ଲାଗ୍ସି। ଆଉ ଇଟା ଦେଖୁନ୍ ଝୁନଗା ଆଉ ଗୁଟା ମୁଗ୍ର ଡାଲି କରାହେଇଛେ। ଆଉ ଛୁଆମାନେ ନି ଖାନ୍ ବୋଲିକିରି, ବେଲେ ଚିକେନ୍ ରନ୍ଧାବା ବୋଲିକିରି ଖାଲି ଇଟା କମ୍ ଦାଏଲ୍ ରାନ୍ଧିଛୁଁ ଚିକେନ୍ ଥି। ଦାଏଲ୍ କେଁ ଭଲ୍ ଲାଗ୍ସି। ଇଟା ରିସାର୍ ଲାଗି ଭାତ୍ ବାହାର୍ କରିଦେଲିନ। ତଲର୍ ସବୁ ରନ୍ଧା ବଢ଼ା ସରଲାନ। ତ ଏଟା ଶାଗ୍, ଦାଏଲ୍, ଆମିଲ୍ ଆଉ କୁବି ଚିପ୍ସ କରାହେଇଛେ, କୁବି ଆଉ ଆଲୁ। ଆଉ ଏଟା ଆମର ଉପରର୍ ଲାଗି ଚିକେନ୍, ମାନେ ଆମମାନଙ୍କର୍ ଲାଗି। ଆଉ ଇଏ ତ ଆଜି ମୋର୍ ହଜବେଣ୍ଡ ଯିବେ ପିକନିକ୍ କରି, ବ୍ୟାଚ୍ ପିକନିକ୍ ଅଛେ ତାକର୍। ବେଲେ ଏଇଟା ଆମେ ଖାଲି ଖାଏମୁ, ଛୁଆମାନେ ଆଉ ନାନୀ। ଦାଦା ମାଛ ମାଂସ ଛାଡ଼ିଦେଲେନ, ଆଉ ନି ଖାଏବାର୍ ନ। ବେଲେ ନିକେ ଦାଦା ଘରେ ଗାଁକେ ଯିବେ କାଁ ହେଲେ ଜଲ୍ଦି, ବେଲେ ସେଥିର୍ ଲାଗି ଆଜି ଜଲ୍ଦି ରନ୍ଧା ବଢ଼ା ସରିଗଲା। ଆଉ ଇହାଦେ 12 ବାଜିଛେ, ଆଉ ଏଇଟା ମୁଇଁ ଉପରେ ଆସିକି ଫେର୍ ଚିକେନ୍ ରାନ୍ଧୁଛେଁ। ଯଦି ନାନୀ ନାଇଁ ଯିବେ ବେଲେ ଖାଏବେ, ଆଉ ଯିବେ ବେଲେ ଆମେ ତିନି ଲୋକ ଖାଏମୁ, ଇସା, ଆୟୁଷ ଆଉ ମୁଇଁ କରି। ତ ଇଟା ମୁଇଁ ନିକେ ମିର୍ଚା ଚିକେନ୍ ବନଉଛେଁ, ଶୁଖା ମିର୍ଚା, କଞ୍ଚା ମିର୍ଚା ଦେଖି ପାରୁଛନ୍ ତ। ତ ଏଇଟା ଉଇଲ୍କେ ତ ଭଲସେ ଭାଜି ଦେଲିନ। ତାପରେ ଇହାଦେ ନିକେ ଏଟା ମସଲା ଦେଇଦେମି, ଯେନ୍ଟାକି ଅଦା, ଲେସୁନ୍ ଆଉ ଉଇଲ୍ର ବଟା। ଆଉ ସେଥି କଞ୍ଚା ମିର୍ଚା ବି ବାଟିଛେଁ। ତ ଏଇଟା ଦେଖୁନ୍, ଏଇଟା କଞ୍ଚା ମିର୍ଚା, ଅଦା, ଲେସୁନ୍, ଉଇଲ୍। ଆଜି କେନ୍ତା ଲାଗ୍ବା ଖାଲି ଚିକେନ୍ ଭାବ। ଓ, ନି ଦେବାର୍ ତାଲି। ରଖବୁ କେଁ? ଫ୍ରିଜରେ ଥିଲା କେ ଜାନ ତ। ତ ଏଟା ଚିକେନ୍ ଅଛେ, ଚିକେନ୍ ତରକାରୀ ତାକେ ରୁଚେନି, ବେଲେ ଏଇଟା ଫେର୍ ତାର୍ ଲାଗି ବିନା ମସଲା ବନାବା। ମୁଇଁ ବନାମି ତାକି ମୋର୍ ମାଇଣ୍ଡ ସାର୍ପ ହେବା, ମୁଇଁ ଭଲସେ ଏକ୍ଜାମ୍ ଦେମି କାଲି। ବେଲେ ତେଲ୍ ମସଲା ଖାଏନି, ବେଲେ ହେଥିର୍ ଲାଗି ନିକେ ଏଇଟା ଖାଲି ଗୁଡ଼ମରିଚ୍ ଆଉ ତେଲ୍ କି ବଟର୍ ଦେଇ ଦେଇକରି ନିକେ ଜଷ୍ଟ ଟିକେ ଖାଲି ତାୱାରେ ଭାଜି ଦେସି। ତ ଖାଲି ବୋନଲେସ୍ ଆନିଛନ୍ ଆୟୁଷ, ଆମର୍ ଆୟୁଷକେ ଅନେକ କରାଲେ ହେନ୍ତା, ଦେଖୁନ୍ ଖାଲି ବୋନଲେସ୍। ଚିଲି ଚିକେନ୍ କଲେ ବଢ଼ିଆ ହେବା। ଆଉ ଏନ୍ତା କରି ଏଇଟା ବନାସି। ଦୁଇ ଚାର୍ ପିସ୍ ଚିକେନ୍ରୁ ଭଲ୍ ଭଲ୍ ପିସ୍ ବାଛି ନେବା। ଆଉ ଏଇଟା ତାୱାରେ ନିକେ, ତାୱାରେ ଜଷ୍ଟ ଖାଲି ଭାଜି ଦେବା ବଟର୍ ଦେଇକରି। नींबू और दही। ଆଉ ଇଆଡ଼େ ଏଇଟା ମୁଇଁ ମସଲା କଷୁଛେଁ। ଦହି ତଲେ ଥିବାରେ ମାମା, ଦେଖ ପୂଜା। ତ ଏଇଟା ଦେଖୁନ୍, ଆଉ ଏଇଟା ଚିକେନ୍ ହେଇଗଲାନ। ଚିକେନ୍ କଷା ବନେଇ ଦେଇଛେଁ। ତ ଗ୍ୟାସ୍ ବନ୍ଦ କରିଦେମା। ଏଇଟା ଆୟୁଷ ଆଉ ମୁଇଁ ଖାଇମୁ, ନାନୀ ଗଲେନ। ଆଉ ଇଆଡ଼େ ଏଇଟା ଇଶା ତାରଟା ବନଉଛେ। ଏନ୍ତା ଏକା ଖାଇସି, ସିମ୍ପଲ୍ ପୁରା। ବଟର୍ ଦେଇ ଦେଇଛେ, ଆଉ ଏଥିରେ ଖାଲି କିଛି ନି ପଡ଼ି, ଖାଲି ଅଦା ରସୁଣ ପେଷ୍ଟ ଟିକେ, ଦହି, ଲେମ୍ବୁ ଦେଇଛେ, ଗୁଟମରିଚ ଗୁଣ୍ଡ ଟିକେ ଦେଇଛେ, ହେତ୍କି ନ, ଆଉ କିଛି ନାଇଁ। ତ ଏଇଟା ପୁରାପୁରି ସିଝି ସିଝି କରି ସବୁ ଶୁଖା ହେଇକରି ପୁରା କ୍ରିସ୍ପି କରବା, ତାପରେ ଖାଏବା। ଓ ମା! ଆଉ ଇଆଡ଼େ ଆମର୍ ମହାରାଣୀ ବସିଛନ୍। ନାନୀ ଘରେ ତ 12, 12:30 ବଜେନୁ ପଲାଲେନ। ଆଉ ଏଇଟା ଆୟୁଷ ଖାଇ ବସିଛନ୍, ଆଉ ଇଶା ନି ଗାଧବାର୍ ତାଲି, ଆଉ ଆୟୁଷକେ ଦେଇ ସାରିଲି, ଆଉ ଏଇଟା ମୋର୍ ଲାଗି ମୁଇଁ ବାଢ଼ିଛେଁ, ଆଉ ଏଇଟା ମୁଇଁ ଯାଉଛେଁ ଖରା ନିକେ ବାହାରେ ଖାଇମି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ମୁଇଁ ଇନେ ଖାଉଛେଁ। ରିଶାକେ ଭିତରେ ଇଶା ରଖିଛେ, ଆୟୁଷ ଏଟା ଡାଇନିଂ ଟେବୁଲରେ ବସିଛନ୍, ଆଉ ସବୁ ଦେଇ ଦୁଆ ଦେଲି। ଆଉ ଏଇଟା ମୁଇଁ ଖରାକେ ନେଇକରି ଆସଲି ମୋର୍ ଗାର୍ଡେନରେ ବସିକରି ଖାନା। ଆଉ ମସ୍ତ ଲାଗୁଛେ ଖରାରେ ବସିକିରି। ତ ଇହାଦେ ପୁରା ଏନ୍ଜୟ କରମି, ବସିକିରି ଶାନ୍ତିରେ ଖାଏମି। ତ ଚାଲୁନ୍, ମୁଇଁ କାଣା କାଣା ଖାଉଛେଁ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ପହଲା ତ ହେଲା ପିଆଜ। ଇଟା ଦେଖୁନ୍ ଭାତ୍, ଚନା ଶାଗ୍, ଏଟା ଭଜା, ଚିପ୍ସ, ଆଉ ଏଟା ଲେମ୍ବୁ ମିର୍ଚା, ଉଇଲ୍, ଝୋଲ୍, ଆଉ ଏଟା ଚିକେନ୍। ଚିକେନ୍ କଷା ବନେଇଛେଁ, ଆଜ୍ ଝୋଲ୍ ନି କରିନ। ଚିକେନ୍ କଷା। ଇଟା ଦେଖୁନ୍, ଆଉ ଗଛ୍ ମାନେ ଘିନି ଆନିଛନ୍। ଇଟା ଲାଲଟା ଗୁଟେ ଅଛେ, ଫେର୍ ଭି ଇଟା ଗୁଟେ। ଇଟା ମାନେ। ଆଉ ଆଜି ନିକେ ହଜବେଣ୍ଡ ଯାଇଥିଲେ ବେଚ୍ ପିକନିକ୍ କରି ନର୍ସରୀ ପାଖ୍କେ। ସେନେ ତ ନର୍ସରୀ ଅଛେ, ଫେର୍ ଘାଏ ଯାଇଛନ୍ ଆଉ ଫେର୍ ଘାଏ ଇଟା ଗଛ୍ ମାନେ ସବୁ ଘିନି ଆନିଛନ୍, ଯେନ୍ ଯେନ୍ଟା ଅଛେ ସେ କଲର୍ ବି। ବାକି ମୁଇଁ ଗମଲା କେନୁ ପାଏମି ଆଉ ଜଗାମି? ଆଉ ଇନେ କେତେ ଗଛ୍ ହେଲାନ ଦେଖୁନ୍, ଆଉ ଗମଲା ରଖବାର୍ କାଣା ଜାଗା ଅଛେ? ଆଉ ଏତକର୍ କପଡ଼ା ବି ଶୁଖେଇ ନି ହୁଏନ ଆରୁ। ଇଟା ଗୁଟେ ଡାଲିଆ ଗଛ୍, କେତେଟା ଘିନି ଆନିଛନ୍, ହେ ଭଗବାନ, ଜାଗା ନିନ ଜଗାବାର୍ ଲାଗି। ମାମାରେ, ଏଠି ଆଉଟ ତ। ଏନ୍ତା ଟିକେ କର ତ। ଏନ୍ତା ବସନ୍ ଏନେ। ଭୂତ ଟିକେ ଦେ। ଭୂତ ଟିକେ ଦେ। ନୋ। ଚାଲ ଭିତରକେ ଯିମା, ଚାଲ। ଥଣ୍ଡା ଲାଗଲାନ ବେଟା। ଚାଲ। କେତେ ଲେଖା ଫୁଲ୍ ଫୁଟୁଛେ ଦେଖୁନ୍। ଇଟା ଯଦି ଦେଖାମି ବେଲେ ଫେର୍ ମୁଇଁ ଗାଲି ଖାଏସି। ଏଟା ପିଙ୍କ କଲର୍ କେତେ ଫୁଲ୍, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଛଅଟା। ଏଥିରେ ତ ବହୁତଟେ ଫୁଲ୍ ଫୁଟିଛେ। ପର୍ପଲରେ ବି ବହୁତଟେ ଫୁଟିଛେ। ଏଇଟା ଦେଖୁନ୍ କେତେ ଫୁଟିଛେ। ଏଟା ମାନେ ବି ଫୁଟଲାନ। ଗମଲା ଯେନ ଏ ଜଗାବାର୍ ନି, ବାକି ଏଟା ଗୁଟେ ୟେଲୋ କଲର୍ ମସ୍ତ ଲାଗୁଛେ। ଏଟା ମାନେ ବି ହେଲାନ ସବୁ ଡାଲିଆ ଗଛ୍। ଆଉ ଇଟା ଫେର୍ ଆଜି ବି ବନା ହଉଛେ ମୂଲା, ଗାଜର, ଆଉ ଇଟା ଭେଜିଟେବଲ୍ ପରଟା ବନା ହଉଛେ। ଆଉ ଇଟା କୁବି, ଇଟା ବାପାର୍ ଲାଗି କୁବି ସନ୍ତଲା। ଆଉ ଇଟା ଆଲୁ ସିଝା ହେଇଥିଲା ଯେ ଅଧା ଆଲୁ ହେଟା ପରଟା ଥି ଦେଇଦେଲୁ। ଉଇଲ୍, କ୍ୟାପ୍ସିକମ୍, ତାପରେ ଗାଜର, ମୂଲା ସବୁ ଦିଆ ହେଇଛେ, ଆଲୁ ବି ଦିଆ ହେଇଛେ, ସିଝା ଆଲୁ। ସେଥିର୍ଲାଗି ଆଲୁ ଟିକେ କମ୍ ହେଇଗଲା, ଆଉ ଦୁଇ ତିନିଟା ଆଲୁ ଯେନ୍ ଅଛେ ହେଟା ଟିକେ ଖାଲି ଝୋଲ୍ କରିଦେମୁ। ଆଉ କେନ୍ତା ଅବସ୍ଥା ବେଲା ପିଣାର ହେଇଯାଇଛେ। ଏନ୍ତା ହେସି ଯଦି କେନ୍ ଭେଜିଟେବଲ୍ ପରଟା ବନଉନ୍ କି ବେଶୀ ଯଦି ପୁର୍ ହେଇଯିବା ବେଲେ ଏନ୍ତା ଏକା ହେସି। ଆଉ ଏଇଟା ଦେଖୁନ୍, ଖାନା ପିନା ଧରିକରି ମୁଇଁ ଉପରକେ ପଲେଇ ଆସ୍ଲିନ। ଆଉ ଏଇଟା ଆଲୁ ଝୋଲ୍ କରାହେଇଥିଲା, କୁବି ସନ୍ତଲା ଆଉ ଏଇଟା ପରଟା କରାହେଇଥିଲା। ତ ଏଇଟା ତ ହଟକେସ୍ ଭିତରେ ଭରିଦେମି ଆଉ ହଜବେଣ୍ଡ ଆସ୍ଲେ ଖାଇବେ। ତ ଚାଲୁନ୍ ଫିର୍, ଗୁଡ୍ ନାଇଟ୍, ବାଏ ବାଏ।